ଏକଦନ୍ତ ପଲଙ୍କ ଲଳିତା ଖଣ୍ଡିକ ଭାଙ୍ଗଲ କିଶୋରୀ। ଓହୋରେ, କିଏ ସେ ଡାକୁଚ, କିଏ ସେ ଡାକୁଚ, ମୋ ନାମକୁ ତୁଣ୍ଡେ ଧରି? ସଖୀ ଗୋ, କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ମାଇ ଗୋ, କୁଞ୍ଜ ବିହାରୀ। ଆର୍ କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର୍ ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧେ ଗୋ। ମୋର ନାମ ଘନଶ୍ୟାମ ମାଇ ଗୋ, ମୋର ନାମ ଘନଶ୍ୟାମ। ଆର୍ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର୍ ଗେହ୍ଲା ଫିରି ଯ ସ୍ୱର୍ଗ ଭୁବନ। ସଖୀ ଗୋ, ମୋର ନାମ କଳା ଭମର, କଳା ଭମର ମାଇ ଗୋ, ମୋର ନାମ କଳା ଭମର। ଆରେ କଳା ଭମର ରେ ପଳା ଯା ତୋର ପୁର, ଚୁମ୍ବି ନେଉ ପୁଷ୍ପରସ। ରସ ସରିଗଲେ ଲେଉଟିଣ ଦେଖୁ ବାବୁ ଗଟୁ ବିଶ୍ୱାସଘାତକ। ନା, ନା, ରାଧେ ଗୋ। ମୋର ନାମ କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ, ମୋର ନାମ କୁଞ୍ଜ ବିହାରୀ। ଇ ନନୀ, ନନୀ ଲୋ, କେନର୍ ଚୋର୍ ମାନେ ଆସିକରି କେନ୍ତା ଭାଇ ଆମର୍ କବାଟ୍କେ ଠକ୍ ଠକ୍, ଠକ୍ ଠକ୍ ପିଟୁଛନ୍? ଆର୍ ଉଠ ନାଇଁ ଯେ ମୋର୍ ଗେହ୍ଲେ ବନି, ଆର୍ କେତେବେଲ୍ ଶୁଇବ ଯେ? କିଏ ଡାକୁଚ ରେ? ମୋର୍ କୁଞ୍ଜ ଦ୍ୱାରେ ମାଇ ମାଇ କିଏ ଡାକୁଚ ରେ? ମୋର୍ କୁଞ୍ଜ ଦ୍ୱାରେ ମାଇ ମାଇ। ମାମୁଁ ଗୋ, କିଏ ଡାକୁଚ ରେ? ମୋର୍ କୁଞ୍ଜ ଦ୍ୱାରେ ମାଇ ମାଇ କିଏ ଡାକୁଚ ରେ? ମୋର୍ କୁଞ୍ଜ ଦ୍ୱାରେ, ମୋର୍ କବାଟ ଘରେ, ମୋର୍ କବାଟ ଘରେ ମାଇ ମାଇ। ମାମୁଁ ଗୋ, ଆଗୋ ପିଲା, ସର୍ପ ଲାଙ୍ଗୁଡ଼କୁ ହାତ ବାବୁ ଗୋ। କିମ୍ପାଇ ରାଜାରେ ତୁଇ ମାରୁତ। ଲାଙ୍ଗୁଡ଼କୁ ହାତ ବାବୁ ଗୋ। କେନ୍ ପାଇଁ ରାଜାରେ ତୁଇ ମାରୁତ? ଅତି ଲୋଭ କରି ପତଙ୍ଗ ମରନ୍ତି, ଅତି ଲୋଭ କରି ପତଙ୍ଗ ମରନ୍ତି, ସେପରି ହେଉଛୁ ବାଇ ମୋ ରାଜା ଗୋ, ସେପରି ହେଉଛୁ ବାଇ। କିଏ ଡାକୁଛ ରେ ମୋର କୁଞ୍ଜ ଦ୍ୱାରେ ମାଇ ମାଇ, କିଏ ଡାକୁଛ ରେ ମୋର କୁଞ୍ଜ ଦ୍ୱାରେ, ମୋର କବାଟରେ ମାଇ ମାଇ। ନନି ଲୋ। ଆରେ କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି ସେ ମୋର୍ କବାଟ କରୁଛେ ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇନ। ମୋର୍ ଛାତି କରୁଛେ ଧକ୍ ଧକ୍। ହଏ, ହଏ। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇନ, ଛାତି କରୁଛେ ଧକ୍ ଧକ୍। ଏ ମା, ଥୋଉ ଟିକେ ଦେଇଦେ ପୁତା। ମୁଇଁ କାଣା କରମି ଗୋ ପିଲା, ମୋର୍ ଚେତା ବୁଡ଼ି ଯାଉଛି। ହଏ, ହଏ। ବାବୁ ଗୋ। ହଁ, ହଁ। ଆରେ କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି, କିଏ ଜାନେ ମା କିଏ ଗୁଟେ ଆସି ସେ ମୋର୍ କବାଟ କରୁଛେ ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍। ସେ ମୋର୍ କବାଟ କରୁଛେ ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍, ଠକ୍ ଠକ୍। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇନ, ଛାତି କରୁଛେ ଧକ୍ ଧକ୍। ଆରେ କେଭେ ନାଇଁ କି କାଲେ ନାଇଁ, ମୋର୍ ଛାତି କରୁଛେ ଧକ୍ ଧକ୍। ମାମୁଁ ଗୋ, ଦେଖୁଛ କେନେ ଗୋ ପିଲା, ରାତି ବିତି ପଲେଇ ଆସିଛନ୍ ଯେ। ଏ ମା, ଏକଲା ଭେକଲା ବସତ ପୁତା। ହେନ୍ତା କାଏଁ ଗୋ ମାମୁଁ? ହଏ, ହଏ। ସତେ କାଏଁ? ହଁ, ହଁ। ସତେ ଗୋ ପିଲା। ହଏ, ହଏ। ଆରେ ଓଡ଼ା ଯୁଗିଆ ବିନ୍ କରମିଆ ନାଇଁ ଥାଏ କାମ୍ ଧାମ୍, ସତେ କାଏଁ ନାଇଁ ଥାଏ କାମ୍ ଧାମ୍। ଦେଖ ନାତନ। ଆରେ ଓଡ଼ା ଯୁଗିଆ ବିନ୍ ସରମିଆ ନାଇଁ ଥାଏ କାମ୍ ଧାମ୍, ସତେ କାଏଁ ନାଇଁ ଥାଏ କାମ୍ ଧାମ୍। ରାତି ଆସି ପରର୍ ଘରକେ କରୁଥିସି ହଇରାଣ। ଆରେ ଓଲା ଯୁଗିଆ ବିନ୍ ସରମିଆ ନାଇଁ ଥାଏ କାମ୍ ଧାମ୍, ସତେ କାଏଁ ନାଇଁ ଥାଏ କାମ୍ ଧାମ୍। ରାତି ଆସି ଆମର୍ ଘରକେ କରୁଥିସି ହଇରାଣ। ଆରେ ରାମ ବୋଲେ ଚୁର ଚାପ ରାଜା ନାଇଁ ଚିହ୍ନି ମୁଇଁ ତତେ। ଆରେ ରାମ ବୋଲେ ଚୁର ଚାପ ରାଜା ନାଇଁ ଚିହ୍ନି ମୁଇଁ ତତେ, ନାଇଁ ଚିହ୍ନି ମୁଇଁ ତତେ, ନାଇଁ ଚିହ୍ନି ମୁଇଁ ତତେ। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇଁ ନ, ରାତି ଡାକୁଛେ ମତେ। ମୋର୍ ଘରର୍ ଗୁସିଆ, ମୋର୍ ଘରର୍ ଗୁସିଆ ଘରେ ନାଇଁ ନ, ରାତି ଡାକୁଛେ ମତେ। ନନୀ ଲୋ, ଏ ନନୀ। ଆଁ? କିଏ ଆସିଛନ୍ ଯେ? ତାକର୍ ନାଁ କାଁ ଟିକେ ପଚର ତ ଲୋ ଭାଇ। ହେନ୍ତା କେଁ? ହଁ, ହଁ। ଯେ ବାବୁ ଗୋ। ନନୀ ଗୋ। ଏ ହୋ, କିଏ ମତେ ନନୀ ବଲବା କେଁ? ହଁ। ଯେ ନା ଗୋ, ବାବୁ ମାନେ ଗୋ। କାଣା ଗୋ ଭାଉଜ? ମା, କେନ୍ ତମର ଦଦାର ମାଇଝି ହେଲି ଯେ ମତେ ଭାଉଜ ବୋଲୁଛ ବୋଲୁଛେ? କେନ୍ତା ତମର ନାଁ ଗୋ? ବାବୁ ମାନେ ବୋଇଲ। ବୋଲେ ହେନ୍ତା ବୋଲେ ଭାଉଜ ବୋଲି ଦେବ? ହଁ। ହଁ? ହଁ। ଇହାଦେ ପଚରୁଛେ ତ? ହଁ, ହଁ। ଯେ ନା ଗୋ, ବାବୁ ମାନେ ଗୋ। କାଣା ଗୋ କାକି? ଇହାଦେ ତମର କେନ୍ କକାର ତାର ମାନେ କନିଆ ବନାଲ ମତେ? କେନ୍ତା ସେ ନା ଗୋ ବାବୁ ବୋଇଲ ତମେ? ମୁଇଁ ତମକେ ଡାକି ଜାନିଛେଁ, ଆର୍ ଇହାଦେ ଡାକୁଛେଁ। ଆରେ ଟୁପି ପିନ୍ଧୁ ବୋଲେ କାଁ ପରବ ସେ ତମେ ସେ? କକା ନି ବୋଲ? ହଏ। ହେ ଟୁପି ପିନ୍ଧୁ କେ? ତତେ ଲାଜ ନାଇଁ। ଯେ ନା ଗୋ ବାବୁ ମାନେ ଗୋ। ଓ! ତମେ କିଏ କିଏ? ଆର୍ ତମର ନାଁ ମାନେ କାଏଁ କାଏଁ ନା? ଆର୍ ତମେ କାଏଁ ହେଲା ଯେ ଏତେ ରାତି ଆମର ଘରକେ ଆସିଛ ବୋଲୁଛେଁ? ସୁନ୍ଦରୀ। କହ ଗୋ ମୋର ଗନ୍ଧରା। ଆଗୋ ସୁନ୍ଦରୀ। ହଏ। ପ୍ରକୃତ ଆମର ଅରିଜିନାଲ ନାଁ କହେମୁ ତ? ହଁ। ଆଧାର କାର୍ଡ ଲାଗେ ଭୋଟ ଫଟୁ। ଭୋଟ ଫଟୁ ପହେଲା କହ ତ ଶୁନସି। ଯେ ଶୁନା ତ। ଆଁ? ଭୋଟ ଫଟୁ ହେଲା ଚାର୍ ଆଙ୍ଗୁଲ। ହଁ। ଆର୍ ଆଧାର କାର୍ଡ ହେଲା କାଣେ। ହେନ୍ତା ଗୋ। ଦୁଇ ଆଙ୍ଗୁଲ ହେଇଗଲା ପାସ୍ ଫଟୁ। ହଁ। ଯେ ଶୁନା ତ। ଆଁ? ଆମର ଅରିଜିନାଲ ନାଁ କହେମୁ। ହଏ। ବାବୁ ନାଁ ହଉଛେ ନୀଳାଞ୍ଚଲ। ହଏ। ହେଲକୋମୁଡ଼ାର ଘର। ହଁ, ହଁ। ବାବୁ ଟାଇଟେଲ ହଉଛେ ମହାନନ୍ଦିଆ। ମା ଇଟା କାଏ? ହଁ। ହାତ ମାରିଦେଲେ ଝରେ କାତର। ହଁ, ହଁ। ହାତ ମାରିଦେଲେ ଝରେ କାତର। ହଏ। ନନୀ ଫୁଲ ରସ ମନ୍ଦାର। ହଁ। ମୋର୍ ନାଁ ହଉଛେ ମଦନ ବାରିକ। ମା ସେତା କେଁ? ହଁ। ଯେ ଆଗୋ ବାବୁ, ଓ। ତମର ଇ ନାଁ ନାଇଁ ଚଲେ। ଇ ଜାଗାର ଅରିଜିନାଲଟା କହ। ମୋର୍ ତାଳବେଡ଼ାରେ ମୋର୍ ଘର। ଏ ଶୁନା ତ, ବାବୁ, ଇ କୁଷ୍ଠଟା ଠେଲକୋମୁଡ଼ାର। ହଁ। ମୋର୍ ଗାଁ ହଉଛେ ତାଳବେଡ଼ାର। ହେନ୍ତା କେଁ? ହଁ, ହଁ। ହେନ୍ତା ନାଇଁ ଚଲେ ଗୋ ପିଲା, ତମର ଇ ଜାଗାର ସଠିକ ଆନ୍ସର ଦିଅ। ଏ ବା, ତୋର ବୋଝାରେ ଟିକେ ଲମା ତ। ହାଁ? ଲମା। କେତେ ଦୂର? ହାଁ? କେତେ ଦୂର? ତୋର ଶସ୍ତ୍ର ଆନିଛୁ କି ନି? ହଏ, ହଏ। ଲମେ ବସ, ଲମେ ବସ। ମାଉସୀ ଗୋ। ହଁ। ତମର ବହୁକେ ଟିକେ କହିଦେବ ଯା। ହଁ। ବାବୁ ହରି ଆଇଛନ୍ ବୋଲି। କାଁ ବୋଇଲ? ହରି ଆଇଛନ୍ ସେମାନେ ବୋଲିକରି କହିଦେବ ଯା। ଏ ଶୁନ୍ ତ, ଯଦି ତୋର ନାଁ ହରି, ହଁ, ହଁ। ତାର ଘର ଆମେ ଭରି। ତତେ ଲାଗେନି ମୋର ଅଣିକିଆ ଗାଁ ଛୁଆ। ହଁ। କେତେବେଲୁ ଚିଙ୍ଗରି ଗିରି ଦେଲାନ ଆଜି ଯେ ମତେ ବି ଅଜଣା। ଏଛେନ୍ କହ ମା। ଯେ ନାଗ ବାବୁ, ହଁ, ହଁ। ତମେ ଫିରି ଜଣ ଗୋ ପିଲା, ତମେ ବିଲକୁଲ ନାଇଁ ହୁଏ, ବିଲକୁଲ ନାଇଁ ହୁଏ, ବିଲକୁଲ ନାଇଁ ହୁଏ। ଆ? ବିଲକୁଲ ନାଇଁ ହୁଏ। ଆର୍ ତମର ହେଟା ଟିକେ ଖୁଲି ଦିଅ। ଖୁଲି ଦିଅ ଯେ। ନିଜର ଘରକେ ଆଇଛୁ ଗାଳ ସୁଆର ପିଲା। ଆରେ ବାବା। ରାତି ଅଧ ରାତି ମାଇଝି ଟୁକେଲ ଅଛୁ ଆମେ ଦୁଇଟା। ଘରକେ ଏ, ମୋର୍ ମାମୁ ଘର ଘରଟା ଏଟା। ଠିକ କହୁଛେ। ହେ, ହେ, ତୋର ମାଝି ନେ, କାଁ ବଲସୁ? ମାଇସି। ହାଁ? ମାଇସି। ମାଝି, ମାଝି। ମାଇସି, ମାଇସି। ଏ, ମାଝି, ମାଝି ବଲବୁ। ନା ଗୋ, କେନ୍ତା ସକାଳେ ଧରିକିରି ଆସ। ମା। ମା। ଇ। ଇ। ସି। ମାଝି। ମାସି। ମା ଜି। ମା, ମା କରେ ମା। ମା କରେ ମା। ଇ। ମା କରେ ପି। ମା ଏ ଝି। ମା ହେ ଝି। ନାଇଁ ସେ। ହାଁ? ମା ଏ ସି। ବେଟା ଆମର ମାଇସି ହେଟା। ତୋର ମାଉସୀ? ହଏ। ଏ ପିଲା ମୋଟା କାଲା ଲଟକୁ ଯାଇଥିଲ। ଯେ ନା ଗୋ ବାବୁ। ହଁ। ଆମେ ତ ଘରେ ପହ ଭୁଆସେନଟେ ମୋର ବହୁ ଅଛନ୍। ହଏ। ଆର୍ ମୁଇଁ ଯୁବାନ ଟୋକେଲଟେ ଅଛେଁ। ବତର ହେବା। ବତର ହେବା। କାଁ ବତର ହେବା? ହାଁ? ତତେ ଲାଜ ନାଇଁ ଗାଁର ଛୁଆକେ? ଆର୍ ମୁଇଁ କହୁଛେଁ ଯେ, ତମେ ଫିରି ଯ ଗୋ ପିଲା। ବିଲକୁଲ ନାଇଁ ହୁଏ। ନାଇଁ ଯ। ମାମୁଁ ଘରକେ ଆଇଛୁ ପୁରା, ଫିରି ଯିମୁ ପରେ। କିଏ କହେସି ରେ? ଆଜ ତ। ମାମୁଁ ଘର ଆମର ହକ୍ ଅଛେ। ହକ୍ ଅଛେ। ଆରେ, ଇଟା ସିମେଣ୍ଟ ଆମେ ଭୁଇଁଚାର ଘର ବନେଇଛୁଁ। ଫେରି ଯ, ଫେରି ଯ, ଫେରି ଯ ହେ ଶ୍ୟାମ। ନଟ ନାଗର ହରି। ତମର ଲାଗି ଇ ଗୋପପୁରରେ ମୋର ବହୁ କାଁ ନାମ ଦାଗ ପାଇବେ ଜାନିଛ? କେନା ଗୋ? ହଁ। ମୁଇଁ ତ ତମର ପୁଅ ଏ। ହଁ। ତ ମତେ ବି ନାଇଁ ଚିହ୍ନୁଛ? ତତେ କାଁ ଚିହ୍ନା ଜନା? ତମର ଲାଗି ମୋର ବହୁ କାଁ ବୋଲି କଥା ଶୁନିବେ ଜାନିଛ? ପିଲା ଧରତାର ମୁଇଁ। ତତେ ଲାଜ ନାଇଁ। ଇଟା ରାଧା ଦୁଚାରୀ ବୋଲି ପଡ଼ିବ ହୁରି। ରାଧା ଦୁଚାରୀ ବୋଲି ପଡ଼ିବ ହୁରି। ବାବୁ ଗୋ, ହାଗୋ ପିଲା, ଫେରି ଯାଅ, ଫେରି ଯାଅ, ଫେରି ଯାଅ ହେ ଶ୍ୟାମ। ନଟ ନାଗର ହରି। ରାଧା ଦୁଚାରୀ ବୋଲି ପଡ଼ିବ ହୁରି। ରାଧା ଦୁଚାରୀ ବୋଲି ପଡ଼ିବ ହୁରି। ବାବୁ ଗୋ। ହଁ, ହଁ। ହଁ ଗୋ ପିଲା। ହଏ ଗୋ। ତମେ ହଉଛ ସୃଷ୍ଟିକର୍ତ୍ତା ଶ୍ରୀକୃଷ୍ଣଚନ୍ଦ୍ର ଭଗବାନ। ହଏ ଗୋ। ତମକୁ ଆର୍ କେନ୍ସି କଥା ଅଜଣା ଅଛେ କେଁ? ବିଲକୁଲ ନାଇଁ ନା। ତମେ ବି ଜାନୁଛ ଯେ ରାଧା ହଉଛନ୍ ମୋର ଭକ୍ତ, ଆର୍ ମୁଇଁ ହଉଛେ ତାଙ୍କର ଭଗବାନ। ହଁ, ହଁ। ଭଗବାନ ଯାହିଁ ଭକ୍ତ ତାହିଁ। ନା ଗୋ ମାମୁଁ? ହଁ, ହଁ। ଯେ ନା ଗୋ ପିଲା, ତମେ ଯଦି ନାଇଁ ବୁଝି ବିଚାରବ ବୋଲେ, ଆର୍ ଇ ଅଧରାତି ଢୁକି ଆଇବ ବୋଲେ, ଇ ଗୋପପୁର ଲୁକେ ମୋର ବହୁକେ ଆର୍ ମତେ କାଁ ବୋଲି କଥା କହେବେ? କାଁ ବୋଲବେ? ହଁ। ହେ ତାର ଭଞ୍ଜା ଲାଗି ଛୁଆ ପିଲା ଦୁଇଟା ପାଇଲେ ବୋଲବେ। ତମକେ ଲାଜ ନାଇଁ? ହେଟା ଶୋଭା ପାଉଛି କେଁ? ଆର୍ କଥା କହୁଛ? ବାବୁ ଗୋ। ହଁ, ହଁ। ତମେ କାଁ ବୋଲିଛ ଜାନିଛ? କାଁ ବୋଇଲି ଗୋ? ହଁ? କାଁ ବୋଇଲି? ତୁମେ କହିଛ ଶାସ୍ତ୍ରର ଧର୍ମ କର୍ମର ବିଚାର। ତୁମେ କହିଛ ଶାସ୍ତ୍ରର ଧର୍ମ କର୍ମର ବିଚାର। ଆର୍ କେ ପୁଣ୍ୟ କିଏ ପାପ ଜାଣ ଭକତ ହିତ, ଭକତ ଚିନ୍ତାମଣି ନିଜେ ଜ୍ଞାନ ଆଳକ ଦେଖାଅ ମୁକ୍ତି ପଥ। କେ ପୁଣ୍ୟ କିଏ ପାପ ଶ୍ରୀକୃଷ୍ଣ ହରି। ରାଧା ଦୁଚାରୀ ବୋଲି ପଡ଼ିବ ହୁରି। ରାଧା ଦୁଚାରୀ ବୋଲି ପଡ଼ିବ ହୁରି। ଫେରି ଯାଅ, ଫେରି ଯାଅ, ଫେରି ଯାଅ ହେ ଶ୍ୟାମ। ନଟ ନଗର ହରେ। ରାଧା ଜୁ ଚାରି ବୋଲି ପଡ଼ିବ ହୁରି। ବାବୁ ଗୋ, ତମର କୁଷ୍ଠକେ ଦେଖୁଛ କାଁ, ବଇଁଶୀ ଫୁକଲେ ନ ଏବେ। ହଏ, ହଏ, ସବୁ କୁଷ୍ଠ ମାନେ ବଇଁଶୀ ଫୁକଲେ ନ, ମୁଇଁ ହେଲେ କାଁ ରହେମି ବା, ତା ନା ହେବା କାଁ? ନି ହୁଏ, କାଁ କରି? ଖାନା, ଶୁନ ତ। ତମେ ଯଦି ତମର ଧଡ଼ି ନେଇ ନ, ହଁ। ହେତେ ଲୋକ କାଁ ଡାକବ ତମେ? ହଏ ତ। ବୋଲେ ତମକୁ କେବେ କାଣା କଲେ ବାହାରିବ? କାଁ କରି? ହଁ। ବାଟୁ କାଁ ଲୋକେ ଫିରାବ? ମା, ତୁମେ ବାଟେ ଫିରେଇ ଦେଇଛ? ନାଇଁ, ମତେ ନାଇଁ, ଲୋକ ମାନେ ଅଶାନ୍ତି ନାଇଁ ହେବା? ଯେ ନା ଗୋ ବାବୁ, ମାମୁଁ ଗୋ, ଆମର ନାରୀ ଜୀବନ ହଉଛେ ଗୁଟେ ଖଣାର ଧାର। ଆମର ନାରୀ ମାନଙ୍କର ଜୀବନ ହଉଛେ। କନୁ କାଁ? କଥା ଶୁନ ପହେଲା। କାଁ କନୁ? କଥା ପହେଲା ଶୁନ। କାଁ କନୁ ଆଗୋ? ଯେ ନା ଗୋ ମାମୁଁ। ନାଇଁ, କାଁ କନୁ କାଁ? କାଁ କଲୁ? ହଁ। କାଁଟା କରତୁ? କାଁ? କାଁ କନୁ? କାଁ କଲୁ? ହଁ। ନାଇଁ ତ ସମ୍ଭାଲି ପାର, କାଁ ହେଲା ଯେ ଡାକସ? ଆର୍ ଅଧା ବାଟେ ଲୋକ ଫିରାସ। ଆଁ? ଯେ ନା ଗୋ ମାମୁଁ, ଯଦି ଗୁଟେ ମୁନୁଷ ପିଲାଟେ ଯାଇକିରି କେନ୍ ଅଧରାତି ଦେଖ, ଯଦି ଇନୁ 20 କିଲୋମିଟର ଦୁରିଆରୁ ବି ସେ ଲୋକଟା ପଲେଇ ଆଇବା, ଏଇନେ ଡଣ୍ଡ ହଉଛେ, ଠାକୁରାଣୀ ଆଦି ଶକ୍ତି ଡଣ୍ଡ ରୁଗଡି ପାଲିରେ ବୋଲିକିରି ପଲେଇ ଆଇବା। ହଁ। ଘରର ଲୋକ ତାହାକେ କିଛି ନାମ ଦାଗ ନାଇଁ ଦିଅନ୍। ହଁ। ହେଲେ ଦିନର 10ଟା କି 8ଟା ଟାଇମରେ ମାଇଝି ଟୁକେଲଟେ ଯଦି ଗରିଆଟେ ଧରିକିରି ପଲେଇ ଯିବା ବୋଲେ, ଆର୍ ସେନେ ପିଲା ପାଞ୍ଚଟା ଠିଆ ହେଇଥିବେ, ଆର୍ ସେ ତାକୁ ଦେଖିକରି ଟିକେ ଆଁଖ୍ ତେରଚେଇ ଦେଲା ବୋଲେ ବି ଘରକେ ଆଇଲେ କାଁ କେନ୍ତା କହେସନ୍ ଜାନିଛ? ହଁ। ହେନେ ତ ମୁନୁଷ ପିଲାମାନେ ଅଛନ୍। ତୁଇ କାଁ ହେଲା ଇ ଦାଁତଟା ଦେଖାଲୁ? କେଡ଼େ କାମେ ତୁଇ ତାହାକେ ଦେଖଲୁ? ହେଲେ ତମେ ମୁନୁଷ ପିଲାମାନେ ଯେନ୍ତା କଲେ ତମର କିଛି ଧରା ନାଇଁ ଯାଇ। ହେଥିର୍ ଲାଗି ତମେ ପଲେଇ ଆସୁଛ। ହେଲେ ଆମେ ତମକେ ଢୁକେଇ ପାରମୁ କେଁ? ନି ଢୁକ। ତମକୁ ନାଇଁ କହେ, ତାକୁ ଢୁକେଇ ପାରମୁ କେଁ? ଯେ ଶୁନ ତ। ଯଦି ବି ନାଇଁ ନା ପଇସା ଟଙ୍କା, ଆମେ ତ ଲୋକ ବାକ ହେଇ ଅଛୁ ରେ। ହଁ। ବହୁତ ଲୋକ ବାକ, ତମେ ପହେଲା ଆମର ଆରେ ପଚରାମା। ନନୀ ଲୋ। ଏ ନନୀ। ସହସ୍ରେ ବରଷ ପାଣିରେ ପଥର ସେକେନ୍ନେ ହେବା କଅଁଳ। କଜଳ ସହିତ ରଙ୍ଗକୁ ଗଳିଲେ ସେକେନ୍ନେ ହେବା ଉଜ୍ଜଳ। ପାରେ କି ତମେ ବି କୁକୁରର ବାଗିର୍ ଲାଇନ୍ ଜୁଗୁଥିବ। କିଏ? ତମେ। ସରପେଟି ଦା ତମର ମାଇ। କାଁ ସରପେଟି ଦମୁ? ଗଡ଼ଗଡ଼ି ଦବ। କାହାର ମାଇ ସରପେଟି ବା? ମୋର ମାଇ। ନାଇଁ ପାରେ କି ଲୋକ ଡଖବାର ଅଧା ବାଟୁ ଫିରାବ। କିଏ? ନାଇଁ, ହେଲା, କାଁ କରୁଛ? ହେଲା ଗୋ ଭଞ୍ଜା, ହେଲା ଗୋ ଭଞ୍ଜା, ଛୋନ ବଲବା। ହଁ। ଆର୍ ଖୁରେ ପାନ୍ ପିଇବା ବେଟି। ହାତି ଲାଗି ଏଇଟା ଅଧା ବାଟୁ ଫିରେଇ ଦେଲ କା, ହେଲା ଗୋ ଭଞ୍ଜା ବୋଲି। ଦମ ନାଇଁ ନା, କାଁ କରି ଡାକୁଛ? ହଁ, ତାହେଲେ ପିଲାକେ କଥା ପଚର। କଥାଟି ପଚରାମା। ଏ ନନୀ। କଜଲ, କଜଲ ହେବାର ବନି। କଜଲ ହେବା। ହଁ? ହଁ। ଆର୍ ହ୍ୱାଇଟ, ହ୍ୱାଇଟ ହେବା ଆକା। ବୁଝିଲ? ଆଗୋ! ସେଟା ମିକ୍ସ କଲେ କେବେ ହେଲେ ହ୍ୱାଇଟ ହେବା? ବାବୁ ରେ! ଆରେ ଅତି ବଲ ବଲ ନାଇଁ ହେବୁ ରେ ବେଲେ ବଢିଲେ ହେବୁ ମାଉଁସ। ହଁ। ଅତି ବଲ ବଲ ନାଇଁ ହେବୁ ରେ ବେଲେ ବଢିଲେ ହେବୁ ମାଉଁସ। ତୋତେ କରିବେ ଭୁଗା ଟୁବୁଲି ଟାଙ୍ଗୁରି, ପୁଡ଼ିଲେ ହେବୁ ପାଉଁଶ। ରେ ତୁ ସାପ ହେଲେ ମୁଁ ସାବୁଆ ହେବି, ବାଉଁଶ ପେଡ଼ିରେ ଭରି ରଖିବି, ସଦାନ୍ତ ତୋର ପକାଇବି ଝାଡ଼ି। ହଁ। ବୁଲାଇବି ଦେଶ ଦେଶ ପଟ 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 ପଟ। ହେନ୍ତା। ପାରେ କେ ନାକ ଧରି ମାରି ଚାପି କରି ଶୋଇବ। ଆଗୋ, ମାଉସୀ ଗୋ। କାଁ ବୋଲଛ? ଜଙ୍ଗଲ ଭିତରେ ବିଲେଇ ବୁଲଲେ କେବେ ହେବା କା ବାଘ? ହଁ। ହଏ। ଆର୍ ଆଠେ ଆଠେ ଟଙ୍କା ଡେଣୁସା ଫେନ୍ ତୁଲଲେ କେବେ ହେବା କା ନା? ଏ, ମୁଇଁ ହେଲେ କାଏଁ ଚପ୍ ପଡ଼ମି, ଗୁଡ଼ା ଧରିକି ରେଳେଇ ଦେମି, ନାଇଁ ଚିହ୍ନୁ ତାହେଲେ ମତେ। 18-20 କେ ଦାଁତେ ଚବାସି, ଆର୍ 25-26 କେ କାଠି ରେସି। ହେନ୍ତା କା? ସେ ବାଡ଼ି ନନି। ଏ ବାବୁ, ବିଲେଇ ଘରକେ କୁନୁଆ ଆସିକରି ମୂଷା ବସିଛେ ପାଗେ। ଆରେ ବିଲେଇ ଘରକେ କୁନୁଆ ଆସିକରି ମୂଷା ବସିଛେ ପାଗେ। ଆରେ ଚରଣ ବାଣୀ, ଆରେ ଜ୍ୟୋତି ରାଧା, ଲେଞ୍ଜ beet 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 କରୁଛେ ଇ ମଦନ ଆର୍ ନୀଲାନର ଆଘେ। ଏ ନନୀ। ମଦନ କେ ମେନସନ ନାଇଁ କର। କାଁ ହେଲା? ନନୀ ଲୋ। ଅଦାତା ବଂଶ ଦକ୍ଷିଣମ କର୍ମ ଦକ୍ଷିଣମ ଦରିଦ୍ରତା। ଛାଡ଼। ତ୍ରିଗୁଣତା ପିତୃ ଦକ୍ଷିଣ ମୂର୍ଖ ଦକ୍ଷିଣ। କାଁ କରବ, କାଁ କରବ? ଆଗୋ ମାମା। ଆଗୋ, ଆଗୋ, ଆଗୋ। ନି ପାରଲା ଚଢ଼େ ଛେତା ଗୁଡ଼ା। ହଁ। ଆମେ କେନ୍ତା ତୋର କଥା ଆମେ ଏ ନନୀ, ଏ ଟେନ୍ ଟେନ୍ ଆର୍ ଗଲି ଗଲା ମୂଷା ରହେଲା ଲେନ୍। ଯେ ପକ୍ଷୀ ଯେତେ ଦୂର ଯାଏ, ତାର ବାରତା ସେହୁ ପାଏ। ପାଏ। ଆଗୋ, ବେଶୀ ମଲମଲ ହେଲା କି ନି? ହେ କବାଟ ଫାଡ଼ି ଦେମି ଆର୍ କେତେବେଲେ ଛିଙ୍ଗଲି ଦେକରି ଛିଙ୍ଗଲେ ଦେମି ଶୁନିପ। ଢୁକେଇ ଦେମୁ ଆର୍ ଅନ୍ନ ପାତ୍ରରେ ମହରା ଦେଇକରି ଖୁଏଇ ଦେମୁ। ମତେ? ଆଁ? ମୋ ମାୟା ମତେ ଅଗୋଚର କାହିଁ ଜାଣିବେ ନାରଛର ବୋଲସି। ଓ, ମୋର କମ୍ଭୁ ଯେସନେ ସମୁଦ୍ରରୁ ଜାତ ନିଜ ମୁଖେ କର ସନ। ବେଶ। ତମେ ବଡ଼ ଘର ପୁତ୍ର ହେଲେ କି ଗୋ ବାବୁ, ଆମର ଘରକେ ରାତି ବିତି ଆସିଛ, ଚୁର ଠେଟ କରନ୍ତା ଟିକେ ବି। କେ ଛୋଟ, କେ ଛୋଟ? ତମେ ଚୋର ନୁହେଁ କେଁ? କହ। ତମେ ଚୋର ନୁହେଁ? ଆମେ ଚୋର, ଆମେ ଚୋର। ଆମର ମୁହେଁ କା ଚୋର ବୋଲି ଲେଖା ହେଇଛି? ହେନ୍ତା ନାଇଁ, ରହ, ରହ, ରହ। ଲେଖା ହେଇଛି, ଲେଖା ହେଇଛି କା? ଲେଖା ହେଇଛି, ଲେଖା ହେଇଛି। ଦେଖ ତ। କାଣା? ଯେ ରହ ତ। କାଣା, କାଣା ଦେଖ? କାଣା ଦେଖ? ଯଦି ତମର ମା ବାପାକେ ତମେ ଯଦି ହାତରେ ଉଠେଇଦେଲ ବଏଲେ, ଆଜି ପିଟି ଦେମି ବଲବ। ପିଟଲେ ହିଁ ପିଟସନ୍। ଆଁ? ନାଇଁ ପିଟଲେ ବି ପିଟସନ୍। ନାଇଁ ପିଟଲେ ହିଁ ପିଟସନ୍। ଯେ ମୋର ମାମୁ ଘର ଆର୍ କବାଟେ ଖୁଲି ଦିଅ। ଯେ ନା ଗୋ ମାମୁ, ତମକୁ ଯଦି ତମର ମା ବାପା ଜନ୍ମ କରବେ, ହଁ, ହଁ। ତମର ମା ତମକେ ଯେନ୍ ବାଟେ ଚଲାବା, ହଁ। ତମେ ସେ ବାଟେ ଚାଲବ। ନିହାତି ଚାଲମି। ପିଲାକେ ତ ତାର ମା ବିଗଡ଼େଇ, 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 ବିଗଡ଼େଇ ଦେଇଛେ, ଇନଟା ସେନଟା, ସେନଟା ଇନଟା, ଯା ଚାଟି ଚାଟି ଆଇବୁ ଦହି ବୋଲିକରି କହିଛେ। ହଁ। ଆର୍ ପିଲା ଏଇସେନେ ସୁଧରିବା? ନି ସୁଧରେ। ଫେର୍ ଦିନୁ ଦିନକେ ଗଲେ ତାକର ଲେଟ୍ରିନ୍ଟା କଥା ଜାନଛ କେଁ? ଏନ୍ତା ବଏସନ୍ ଏବେ। ଶୁଣ ତ, କଥା। ଆଗୋ, ହଁ। କିଛି କଥା ନାଇଁ, କବାଟେ ଖୁଲି ଦିଅ। କବାଟ ଖୁଲି ଦଉଛୁ। କାଣା କଲୁ? ସାଙ୍ଗେ ଆନବ ଏଥରକ। ସାତକା। ହଁ। ପରର ଘରକେ ଚଢ଼ି ଯାଇଛନ୍। ହଁ। ପରର ଘର ନାଇଁ କାଁ? ହଁ? କେନ୍ଟା ପରର ଘର? ପରର ଘରକେ ପଶି ଯାଇଛନ୍। କେନ୍ଟା ପରର ଘର ଗୋ? ଆର୍ ଆମର ଘର ଦେଖ ତ। କେନ୍ଟା ପରର ଘର? କେନ୍ଟା ପରର ଘର? ହଁ? କେନ୍ଟା? ହେନ୍ତା ନାଇଁ। କଥାଟି କହେବ ବାବୁ ଗୋ। ମାଇ ଗୋ। ଆରେ ଜୟ ଜୟ ଜଗନ୍ନାଥ। ଓ ନାଥ ଜନର ନାଥ, ତୁମ୍ବ ଶ୍ରୀ ଚରଣାରବିନ୍ଦେ। ତୁମରା ବାଂଲା କାଁ ସେ ଇହାଦେ? ଆର୍ ତୁମ୍ବ ଶ୍ରୀ ଚରଣାରବିନ୍ଦେ କୋଟି କୋଟି ମୋର ଦଣ୍ଡବତ। ଜୟ ଜୟ ହୋ ଜଗନ୍ନାଥ। ଇଟା ଏଇ ଜାଗା, ଇ ଷ୍ଟୋରି। କାହିଁ ଟିଟିଲାଗଡ଼, କାହିଁ ରାଉରକେଲା, କାହିଁ ବୀରମିତ୍ରପୁର, କାଲି ପ୍ରୋଗ୍ରାମ କରି, ଇ ଷ୍ଟୋରି କରିକି ଆଇଛୁ। ବାବୁ ଗୋ। ମାଇ ଗୋ। ବାବୁ। ଆଗୋ ମାଇ। କହେବ ତ, ସତା କହେବ। ଜୟ ଜୟ ଜଗନ୍ନାଥ। ଓ ନାଥ ଜନର ନାଥ, ଓ ନାଥ ଜନର ନାଥ, ତୁମ୍ବ ଶ୍ରୀ ଚରଣାରବିନ୍ଦେ, ତୁମ୍ବ ଶ୍ରୀ ଚରଣାରବିନ୍ଦେ କୋଟି କୋଟି ମୋର ଦଣ୍ଡବତ। ଜୟ ଜୟ ହୋ ଜଗନ୍ନାଥ। ଏ ପିଲା! ହଁ, ହଁ। ଯେତେ ବି ତୁଇ ନାଚିଛୁ, ହଁ। ଟାର୍ଗେଟ କାହିଁ ସବୁ ପ୍ରୋଗ୍ରାମ କରିଛୁ। ହେଲେ ଓଡ଼ିଶୀ ଚମ୍ପୁ ଆର୍ ଦୋଡ଼ ଲାଇନ ନାଚବାର୍ ଲାଗି ହେଲେ ଚରଣବାଣୀ ତଲେ। ଠାକୁରାଣୀ ପାଟିର୍ ତଲେ ବୋଲବୁ। ହେଲେ ଗୁଟେ ଠାକୁରାଣୀ ଆଦି ଶକ୍ତି ପାଟିର୍ ତଲେ। ଜାନିଛ ବାବୁ ଗୋ। ହଁ, ହଁ। ସତ୍ୟ, ତ୍ରେତୟା, ଦ୍ୱାପର, କଲି। ହଁ। ହେଲେ ସତ୍ୟ ଯୁଗକେ ଛାଡ଼ି ଦିଅ, କିମ୍ବା ତ୍ରେତୟା ଯୁଗ ପଏଣ୍ଟକେ ଧର, ଦ୍ୱାପର କଲିକେ ଛାଡ଼ି ଦିଅ। ଛାଡ଼ି ଦିଅ। ହେଲେ ତ୍ରେତୟା ଯୁଗର କଥାଟେ ଆଜି ପଚରାମା। ଯେ ତ୍ରେତୟା ଯୁଗ ତୁମକେ କାଁ କରିଥିନୁ? କାଣା କରିଥିଲ ଏ ଶୁନ ଇହାଦେ। ଇହାଦେ ଶୁନ, ବାବୁ ଗୋ। ମାଇ ଗୋ। ତ୍ରେତୟା ଯୁଗର କାହାଣୀ, ମୁଁ ସୀତା ତୁ ରଘୁମଣି ଗୋ, ମୁଁ ସୀତା ତୁ ରଘୁମଣି। ତ୍ରେତୟା ଯୁଗର କାହାଣୀ ବା, ମୁଁ ସୀତା ତୁ ରଘୁମଣି ଗୋ, ମୁଁ ସୀତା ତୁ ରଘୁମଣି। ସନ୍ଦେହ ଲାଗୁଛି ମତେ, ସନ୍ଦେହ ଲାଗୁଛି ମତେ, ପଞ୍ଚବଟୀର ରଘୁକାନ୍ତ। ଜୟ ଜୟ ହୋ ଜଗନ୍ନାଥ। ଆନିଦେଲା। ଏ ନନୀ, ତ୍ରେତୟା ଯୁଗର କଥା ଗଲା ଜାନିଛ? ହଁ। ହେଲେ ସେ ସମୟରେ ମୁଇଁ କେନ୍ତା ରୂପରେ କେନ୍ତା ହିସାବରେ ଥିଲି ଜାନିଛ? କେନ୍ତା ହିସାବରେ? ହଁ। କହିଦେମି। ମୁଁ ଥିଲି ମଡ଼ିଆ ତଲେ ତୁମ୍ଭେ ଗଲ ମୃଗୟାରେ ବା, ତୁମ୍ଭେ ଗଲ ମୃଗୟାରେ। ନନୀ ଲୋ। ଏ ନନୀ, ଯେତେବେଳେ ମୁଇଁ ଘର ଅରଣ୍ୟ ଜଙ୍ଗଲରେ ବଡ଼ା ବିପଦରେ ପଡ଼ି ଯାଇଥିଲି ଲୋ ବନି, ସେ ସମୟରେ ମାୟା ମୃଗୁଣୀକୁ ଭେଟି ଦେଇଥିଲି। ହଁ। ସେ ମାୟା ମୃଗୁଣୀଙ୍କର ପଛରେ ସେ ପିଲା ପଛେ ପଛେ ଚାଲିଗଲେ, ତାଙ୍କର ସେ ମାୟା ମୃଗୁଣୀ। ସତେ। ତାଙ୍କୁ ମାରି ଦିଅ, ଆର୍ ତାର ଚର୍ମକୁ ଆଣିକରି ମତେ ଦିଅ ଯେ ମୋର୍ ଘରରେ ମୁଇଁ ରଖିକରି କିଛି ଯତ୍ନ କରିକି କି ସୁନ୍ଦର ଦିଶବା ବୋଲି ସେଟା କହିଥିଲି ରେ ବନି। ହଁ, ଆର୍ ସେ ପଦା ଧରକି ମାଗିଥିଲ। ହଁ, ହଁ। ହଁ। ତେଣୁକରି କାଣା ହେଇଥିଲା ଜାନିଛ? କାଣା ହେଇଥିଲା? ମୁଁ ଥିଲି ମଡ଼ିଆ ତଲେ ଗୋ, ତୁମ୍ଭେ ଗଲ ମୃଗୟାରେ ବା, ତୁମ୍ଭେ ଗଲ ମୃଗୟାରେ। ହେଲେ ନନୀ ଲୋ, ସେ ସମୟରେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା ଲୋ? ସେ ଦଶାନନ ରାବଣ ଆସିକରି, ହଁ, ସେ ସମୟରେ ମତେ ଚୁରେଇ ନଉଥିଲା ଲୋ ବନି। ମା ସତେ ଗା। ଯେତେବେଲେ ମୁଇଁ ପଞ୍ଚବଟୀ ବନରେ ସେ କୁଡ଼ିଆରେ ଥିଲି, ହଁ, ସେ ଜାଗାରୁ ଦୁଇ ଚାର ପାହାବଲ ଚାଲିକରି ପଲେଇ ଯାଇଥିବେ। ପଲେଇ ଯାଇଥିବେ। ସେ ସମୟରେ ହେ ହରି, ହେ ରାମ, ମତେ ରକ୍ଷା କର, ରକ୍ଷା କର ବୋଲିକରି କେତେ ଆକୁଲ ବିକୁଲ ହେଇକରି ଡାକିଥିଲି। ହଁ। ସେ ସମୟରେ ତାକର ମାଇଣ୍ଡ କେନାରେ ଥିଲା ଯେ ମୋର୍ ଡାକକେ ଶୁନି ନାଇଁ ପାରୁଥିଲେ। ତାକର କାନ୍ କେନେ ଥିଲା? ହଁ, ହଁ। ଯେ ସେନୁ ପଲେଇ ଗଲା ପରେ ବି ହେ ଦୁଇ ଚାର ପାର ଭିତରୁ ଇନୁ ଯଦି ଆମେ ଡାକିଦେନା ବୋଲେ, ଆହୋ ଏମଏଲବି ଷ୍ଟାର ବଲବ କି ଓକେ ମିଡିଆ ବଲବ, ନାହେଲେ ରୟେ ସମ୍ବଲପୁରୀ ୟୁଟ୍ୟୁବ ଚ୍ୟାନେଲ ବଲବ ବୋଲେ ଖଚ କିନା କୁଇଁଟଲା ନୁ ପଲେଇ ଆଇବି କି ହେ କନାଗାଡ଼ ନୁ ପଲେଇ ଆଇବି। ଯେ ଶୁନ ତ ପୁତା। ସତ୍ କଥା କହେବେ ଇନୁ। ହଁ। ଏ ଦେଖ, ହଁ। ତମେ ଯେତେବେଳେ ଡାକଲ, ହଁ। ତମେ ଅନ୍ୟ ଡାକିଯାଅ। କାଁ କରି କହ ତ? କାଁ କରି? ଏ, ତୁଇ ଆ। ଆ। ଆ, ମତେ କେତେ ଦୁଃଖ ପଡ଼ିଛେ ବଏଲ। ସେଥର କେନ୍ତା ଡାକି ତମକୁ ଆର୍ ଅଧା ବାଟେ ଟେମ୍ପେଇ ଦେଲେ, ହେଟା କେନ୍ତା କରବ? ଏ ଶୁନ ତ। ହଁ। ତୁଇ ଗୁଟେ ମନୁଷ୍ୟକେ ଡାକଲେ, ହଁ। ଆସ ସ୍ୱାମୀ, ତମେ ଆସ ଗୋ ବୋଇଲେ ସିନା ଶୁନବେ। ନି ତୁଇ ଆ, ତୁଇ ଆ ବୋଇଲେ ଶୁନବେ କାଁ? ବିଲକୁଲ ନାଇଁ। ନନୀ ଲୋ, ଏ ନନୀ, ହଁ। ଡାକିଲି ରଖ ହେ ରାମ, ମତେ ନେଉଛି ରାବଣ ବା, ମତେ ନେଉଛି ରାବଣ। ଡାକିଲି ରଖ ହେ ରାମ, ମତେ ନେଉଛି ରାବଣ ଗୋ, ମତେ ନେଉଛି ରାବଣ। କିମ୍ପା ନ ଶୁଣିଲ କହ, କିମ୍ପା ନ ଶୁଣିଲ କହ, ମୂର୍ଖ ବିପିନ ଲେଖେତ। ଜୟ ଜୟ ହୋ ଜଗନ୍ନାଥ। ନନୀ ଲୋ, ଇ କଥା ଯଦି ଟିକେ କହିଦେଇ ପାରବେ ବଏଲେ, ତାପରେ ଆମେ ବିଶ୍ୱାସ କର୍ମା ଲୋ ବନି। ଯଦି ମନକେ ଯିବା ବଏଲେ। ଯେ ରାଘବ ବାବୁ। ହଁ, ହଁ। ତୋର ବୋଉ ଯେନ୍ କଥା ପଚରେଇଛନ୍। ହଁ ଗୋ। ଇ କଥା ଯଦି କହିପାରବ ବଏଲେ, ହଁ। ତାରପରେ ଆମେ ବିଶ୍ୱାସ କରମୁ ଆର୍ ତମକେ ଢୁକାମୁ। ଯେ ଇ କଥା କହିଦେଲା କବାଟ ଖୁଲବ? ହଁ। ସତା ଖୁଲବ? ହଏ। ଯେ କିରିୟା, କିରିୟା କର ତ। ପହେଲା କହ। ନାଇଁ, ପହେଲା କିରିୟା କର। ଯେ କଥାଟେ ପଚରାଲେ କେ କିରିୟା ପାରସି କାଁ କହ ତ? ନାଇଁ, କବାଟ ଖୁଲବ ବୋଲିକରି କିରିୟା କର। ଯେ ତମେ କହେବ କି ନାଇଁ କହ ତ? ପହେଲା କିରିୟା କର। ଯେ କହେବ କି ନାଇଁ? ହେ ବାବରେ ମଦା। କାଁ ବୋଲଛନ୍ ମାଇ ଘରେ? ଯେତେବେଲେ ତ୍ରେତୟା ଯୁଗରେ ହେ ରାମ ହେ ହରି ବୋଲି କରି ଡାକୁଥିଲେ, ସଖା ହୋ, କାଁ ହେଲା ଯେ ରାମଚନ୍ଦ୍ର ଭଗବାନ? କହିଦେବୁ, କହ ତ। ସଖା ହୋ, ସେଇ ରାମଚନ୍ଦ୍ର ଭଗବାନ କାଁ ହେଲା ଯେ ସେଇ ସୀତା ମାତାଙ୍କର ଡାକ ନାଇଁ ଶୁଣିଥିଲେ ପିଲା? ଇ କଥା ତ। ତିନିଟା କୁହା କୁହି ହୁଅ ତ, ଦେଖ। ନାଇଁ କାଁ? କେନ୍ଟା? ଆଜି ଜାଣା ହେଲା ହେବା ପତକନ୍। ଆରେ ଇଟା ତ ବାରିକ ସଲେ। ଶୁନ ତ। ମାନେ ଇଟା ବାରିକ କନିଆ। ଦାଦା, ଆଜି ଇମାନେ ଶାଢ଼ୀ ଖୁଲବେ। ଶୁନ ତ, ଆଜି ଇମାନେ ଶାଢ଼ୀ ଖୁଲବେ, ନାହେଲେ ମୁଇଁ କପଡ଼ା ଖୁଲମି ମୋରଟା। ବେଶ, ଇମାନେ ଶାଢ଼ୀ ଖୁଲବେ, ନାହେଲେ ତୁଇ କପଡ଼ା ଖୁଲ, ନାହେଲେ ମୁଇଁ ଚୁଡ଼ି ଖୁଲମି, କାଁ ହେଇଗଲା ରେ? ଆର୍ ଶୁଣ, ଶୁଣ ସେ ଦିନର କଥା, ମାଇ ଗୋ ରସଲତା ଗୋ ରସଲତା, ମାଇ ରସଲତା ଗୋ ରସଲତା, ଭାନୁ ଦୁହିତା। ଏ ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପ୍ରଶାନ୍ତର କଥା। ବାବରେ ମଦନ। ନାଇଁ କାଁ? ଆର୍ ଶୁଣ, ଶୁଣ ସେ ଦିନର କଥା, ଏ ଗୋ ରସଲତା ଗୋ ରସଲତା, ମାନେ ରସଲତା। ଶୁଣ, ଶୁଣ ସେ ଦିନର କଥା, ମାଇ ଗୋ ରସଲତା ଗୋ ରସଲତା, ମାଇ ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ଯାହା ତହିଁ ଘଟିଲା ସେ କଥା, ଯାହା ତହିଁ ଘଟିଲା ସେ କଥା, ମାଇ ଗୋ ରସଲତା ଗୋ ରସଲତା ଗୋ ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପଞ୍ଚବଟୀର କଥା। ଏ ବାବୁ, ଏନ୍ତା ବି ହେସି କାଁ? ବାବୁରେ। ଇଥିର୍ ଲାଗି। ହଁ, ହଁ। ମୋର୍ ଗର୍ବ ହେଲା ସୁନ୍ଦରଗଡ଼। କେ ଗୁଟେ ମାସ ଭିତରେ ନେମି। ସଖା, କହିଦେ ମାଇ ଆର୍ ମାଉସୀ ଘରକେ। ବାବୁ ଯାହା କହେବା ଗୁଟା ଗୁଟା ଅକ୍ଷର ବି ଗୋର ଆର୍ ଧାଡ଼ି ବି ଛାଡ଼ ବୋଲିକରି। କହି ଦଉଛେଁ, କହି ଦଉଛେଁ, କହି ଦଉଛେଁ। ଆଗୋ! ହଁ, ହଁ। ଇ ବାବୁ, ଲୋକ୍ ଡାକସି ସିନେ। ହଁ। ନି ସିନେ ଦେଇ ପାରବେ। ହେ ତାର ଅକ୍ଷର। ଏ ଦେଖ ତ। ଇ ବାବୁ ଦେଇ ସିନେ ନି ପାରେ, ଲୋକ୍ ଡାକଲେ କାଁ କରବୁ? ହେଲେ? ବାଟୁ ଫିରାସି, ହେ ଯେନ୍ କଥା କହେସି, ତାର ଅକ୍ଷର ଗୋଲ, ତାର ଧାଡ଼ି ଛାଟ, ସବୁ ଭଲ୍ ରହେସି। ସଖା ହୋ, ଆଗୋ ପଞ୍ଚବଟୀ ବନେ ଜାନ, ହେଲା ତମେ ତିନି ବନ ମାଇ, ହେଲା ତମେ ତିନି ବନ। ପଞ୍ଚବଟୀ ବନେ ଜାନ, ହେଲା ତମେ ତିନି ବନ ମାଇ, ହେଲା ତମେ ତିନି ବନ। ସତ ରଜ ତମ ତିନି ସୀତା, ସତ ରଜ ତମ ତିନି ସୀତା, ମାଇ ଗୋ ରସଲତା ଗୋ ରସଲତା, ମାଇ ରସଲତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପଞ୍ଚବଟୀର କଥା। ବାବୁରେ, ମୋର୍ ମାଇ ଘରେ ସେଇ ପଞ୍ଚବଟୀରେ କେତେଟା ବନ ନେଇଥିଲେ? ତିନିଟା ବନ ପିଲା, ସତ, ରଜ ଏବଂ ତମ। ହେଲେ ବାବୁରେ, ସେଇ ସତୟ ସୀତା, ସେଇ ରଜ ସୀତା, ଆର୍ ସେଇ ତମଗୁଣି ସୀତା କେନେ ରହଲେ ବିଲା? ସଖା ହୋ, ତମର ହେ ବଡ଼ଟାକେ ଟିକେ ଧର, ହେତରେ ଯିମା। ମାଇଁ ଗୋ। ବାବୁ ଗୋ। ଆର୍ ସତୟ ସୀତା ଗନି ରେ, ରଜ ସୀତା ମୋ ରଙ୍ଗରେ ମାଇଁ, ରଜ ସୀତା ମୋ ରଙ୍ଗରେ। ସତୟ ସୀତା ଗନି ରେ, ରଜ ସୀତା ମୋ ରଙ୍ଗରେ ମାଇଁ, ରଜ ସୀତା ମୋ ରଙ୍ଗରେ। ଏ କୁଟୀରର ତମଗୁଣି ସୀତା, ଏ କୁଟୀରର ତମଗୁଣି ସୀତା, ମାଇଁ ଗୋ ରସଲତା ଗୋ ରସଲତା ଭାନୁ ଦୁହିତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ପଞ୍ଚବଟୀ କଥା। ବାବୁରେ, ସେଇ ସତ୍ୟ ସୀତା କେନେ ରହେଲେ? ସତ୍ୟ ସୀତା ଯାଇକରି ଅଗ୍ନିରେ ରହେଲେ, ରଜ ସୀତା ଯାଇକରି ମରଙ୍ଗରେ ରହେଲେ, ଆର୍ କୁଟୀରରେ ତମଗୁଣି ସୀତା ରହେଲେ। ବାବୁରେ ମଦନ, ଆଗ ତମଗୁଣି ସୀତା ତମେ ଡାକିଲ ତ କ୍ରୋଧ କନେ ଗୋ, ତେଣୁ ନ ଶୁଣିଲି କନେ। ତମଗୁଣି ସୀତା ତମେ ଡାକିଲ ତ କ୍ରୋଧ ମନେ ଗୋ, ତେଣୁ ନ ଡାକିଲି କନେ। ସଖା, ବାବୁରେ, ତେଣୁକରି କଥାରେ ଅଛେ, ଭକ୍ତିର ପ୍ରୀତି ନାହିଁ ଯାର ସେ କେନେ ପାଏ ମୋ ପୟର। ସଖା, ବାବୁରେ ମଦନ, ଭକ୍ତିର ପ୍ରୀତି ନାହିଁ ଯାର, ସେ କାହିଁ ଜାଣେ ମୋ ପୟର ବାଲା? ସେ କେନେ ଯାଏ ମୋ ପୟର? ବେଶ, ବେଶ। ବାବୁରେ, ତେଣୁକରି କଥାରେ ଅଛେ। ଆରେ ନାହିଁ ଭାବ ନାହିଁ ଭକ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି ମାଇଁ, ସେ ଡାକ କି ମୁଁ ଶୁଣନ୍ତି। ନାହିଁ ଭାବ ନାହିଁ ଭକ୍ତି ଗୋ, ସେ ଡାକ କି ମୁଁ ଶୁଣନ୍ତି ମାଇଁ, ସେ ଡାକ କି ମୁଁ ଶୁଣନ୍ତି। ଗୀତେ କହେ ବଜରଙ୍ଗୀର ବେଟା, ଗୀତେ କହେ ବଜରଙ୍ଗୀର ବେଟା, ମାଇଁ ଗୋ ରସଲତା ଗୋ ରସଲତା ଭାନୁ ଦୁହିତା। ଶୁଣୁଥ ଗୋ, ଶୁଣୁଥ ଗୋ, ଶୁଣୁଥ ସେ ତ୍ରେତା ଯୁଗର କଥା। ମାଇଁ ଗୋ, ବାବୁ ଗୋ। ସେଇ ତ୍ରେତା ଯୁଗରେ ତମଗୁଣି ସୀତା ତମେ କ୍ରୋଧ ମନେ ଡାକିଥିଲ ବୋଲିକି ରାମଚନ୍ଦ୍ର ଭଗବାନ ସେଇ ଡାକ ନାଇଁ ଶୁଣିଥିଲେ। ହଁ, ହଁ। ମୋର କଥା ହେଲା ବେଲେ ତମରଟା ଟିକେ ଖୁଲି ଦିଅ ଗୋ। ହେନ୍ତା କାଏଁ? ହୟ, ହୟ। ଯେ ହେବାରଟା ହେଲା ଯେ ଗୋ ବାବୁ, ହେଲେ କବାଟ ଖୁଲବାର ଲାଗି ମନକେ ନାଇଁ ଗଲା।